ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଇଟା ଟାଇମ୍ ହେଇଗଲାନ 6, ଆଜି ହେଇଗଲାନ ଶନିବାର, ଆରୁ ସକାଲୁ ସକାଲୁ ବନା ଚାଲିଛେ ମୋର୍ ଚକେଲ୍, ମୁଗ୍ ଆଉ ଚଉଲର ମିକ୍ସ ଚକେଲ୍। କେନ୍ତା ଟେଷ୍ଟ ଲାଗ୍ସି, ଆପଣମାନେ ବି ବନେଇକରି ଖାଇ ଦେଖବେ, ଜାନିପାରବେ। ଆଉ ଆଜି ହଉଛେ ଶନିବାର କିନି, ନିନିର ସକାଲ ସ୍କୁଲ ସେ ଟିଫିନ୍ ନେବା, ଆଉ ଏଇ ଛୋଟ ଛୋଟ ଚକେଲ୍ କରବାର୍ ମାନେ ହଉଛେ ତାର୍ ଟିଫିନ୍ ଡବାରେ ଧରବା ବୋଲିକିରି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ମୋର୍ ମା ହେଟା ବାହାରି ଗଲାନ, ଲାଇନ୍ ଫିର୍ ସକାଲୁ ପଲେଇ ଯାଇଛେ, କାଁ ହେଲା ଯେ। କାଣା ଭାବଲି ଯେ କିଏ ଜାନେ, ପହେଲା ଭାବଲି ଛୁଆ ମସଲା ଡବାରେ ବାଟି ଦେସି ଟିକେ ବଏଲି, ଆଉ ପଛେ ବାଟୁଥିମି ନ ବଏଲି ଭଲଗା। ଆର୍ ଲାଇନ୍ ଥରେ ବାଟିଛେଁ କିନି ଆର୍ ଭଟ୍ କରି ଯା ପଲେଇ। କାଣା କରତ ଯେ କର, ହେନ୍ତା କଥା ହେଇଗଲା, ନି ହେଲେ ତ ମୁଇଁ ତାର୍ ଟିଫିନ୍ ଡବାରେ ଭରି ହେବା ବୋଲି ହେନ୍ତା କରିଦଉଛେଁ ଛୁଆ ଛୁଆ କରି। ହେଡ଼େ ହେଡ଼େ ନ। ଆଉ ମୁଗ୍ ଲାଗିଛେ ବୋଇଲେ ସଫ୍ଟ ହଉଛେ ବି। ଚକେଲ୍ ବନା ସରିଗଲା, ଆର୍ ଏଟା ଗୋଟେ ଟୁଚକୁନୁଟା ଗୋଟେ କରିଦେଇଛେଁ ତାୱାରେ। ବାକି ସବୁ ଫିର୍ ଲାଇନ୍ ଆସଲେ ବାଟିକିରି କର୍ମା। ଆରୁ ଇନଭେଟର ଥି କରବ ବୋଇଲେ ଟୁଁ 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 ବହୁତ ହେସି। ମସ୍ତ ସାଇଜର ଚକେଲ୍ ହେଇଛେ ଆରୁ ଟିଫିନ୍ ଡବାରେ ପୁରା ଗୁଟା ଗୁଟା ଧରିଛେ। ସେ ନିନି ଫିର୍ ଯାଇଛେ ସିଆଡ଼େ, ତାର୍ ଝିଅର୍ ନିକେ ରଖେଇ ଦୁଇଟା ନେବା ଆରୁ ଦୁଇଟା ଖାଏବା, ଏଇଟା ରଖିଦେଇଛେ। ଫିର୍ ଲାଇନ୍ ଆଇଲେ କର୍ମା, ଲାଇନ୍ ତ ଦେଖାନି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କୁ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଆଶା ଯେ ଆପଣମାନେ ସମସ୍ତେ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଜି ହେଇଗଲାନ ଶନିବାର, ଟାଇମ୍ ହେଇଗଲାନ 8 ବାଜିଗଲାନ ଏଟା। ସକାଲୁ ତ 6 ବଜେରୁ ଉଠୁ ଉଠୁକେ ଲାଇନ୍ ପଲେଇ ଯାଇଥିଲାନ। ଆରୁ ଏଟା ତ ଟିଫିନ୍ ପତର ସବୁ ହେଲା, ଗଧା ପଧା ବି ହେଲାନ, ପୂଜା ପାଠ ବି ହେଲାନ। ଏଟା ମୁଇଁ ଦେଶୀ ଭୁଜା ନଡ଼ିଆ ଟିକେ ଖାଇମି ବୋଲି ବାହାର କରିଛେଁ। ଆର୍ ଏଟା ଚାଲିଛେ ଜୁଏ ଧରିକି ରନ୍ଧା ବଢ଼ା, ଲାଇନ୍ ନି ଥାଇ। ଆର୍ ଜୁଏରେ ନି ରାନ୍ଧବ କାଁ ବେଲେ ହେଟା ନାନୀ ହେଟା ଚଉଲ୍ ଲଗାଲିନ ବୋଲଛନ୍। ଭୁଜା ମୁଠେ ଆରୁ ଏନ୍ତା ନଡ଼ିଆ ଟିକେ ଖାଇବ ବୋଲେ ପୁରା ମସ୍ତ ଲାଗ୍ସି। କାହା କାହାକେ ଭଲ୍ ଲାଗ୍ସି ଯେ କମେଣ୍ଟ କରବେ, କହେବେ। ଭିଡ଼ିଓ ତ ସ୍କିପ୍ କରି କରି ଦେଖୁଛନ୍ ଆର୍ କାଣା କମେଣ୍ଟ କରବେ ହେଲେ ଆପଣମାନେ। ମୁଇଁ ପଚରାଲାଟା ବି କମେଣ୍ଟ ନି କରନ୍ କିଏ। ଆରୁ କାଣା କହେମା, ମୋର୍ ଫେଭରାଇଟ୍ ହଉଛେ ଦେଶୀ ଭୁଜା। ଦେଶୀ ଭୁଜା ହେଲା ବେଲେ ମତେ ଆର୍ କିଛି ନି, ଯେତେ ଜାଣା ହେଲେ ବି। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଯଉଁ ଫେର୍ ଖାଇଦଉଁ, ରନ୍ଧା ବଢ଼ା କର୍ମା କାଣା କାଣା। ଖରା ଟିକେ ଟିକେ କରୁଛେ। ହେଟା ପାଇପ୍ ଫିର୍ ଲଗେଇ ଦିଆ ହେଲାନ, ଲାଇନ୍ ଜଣା ଫିର୍ ଯିବା କାଁ ବୋଲିକରି। କାଣା କାଣା ରାନ୍ଧମା ଯେ ଯଉଁ ସିଆଡ଼େ ଦେଖମା ତୁନ୍ ଶାଗ୍। ବର୍ଷା ହେଲେ ବି ଯେନ୍ ଗରମ ଲାଗୁଛେ ଯେ ନି କହନ। ଗାଧଲା ଏନ୍ତା ବି ଲାଗ୍ବାର୍ ନି କିଛି ନି। ଚାଲିଛେ ଆମର୍ ଚୁଲି ରନ୍ଧା ବଢ଼ା। ଏଟା ଛତି ଭଜା, ଏଟା ଭାତ୍ ହେଲାନ, ଏଟା ଦାଇଲ୍ ବି ହେଲାନ। ଫିର୍ ଭଜା ହେବା ପୁଟଲ୍। ଚୁଲି ସେ ଘଡ଼ି ଭାତ୍ ରନ୍ଧା ବଢ଼ା ସରି ଯାଏସି। ଏଟା ଚାଲିଛେ ଛତି ଭଜା। ଏଟା ଦୁଇଟା ନ ଫୁଟିଥିଲା ଛତି, ଦୁଇଟା କି ତିନିଟା ହେନ୍ତା। ନନି ଭାଜି ଦେଲେ ଛତିକେ ନି ବୋଲସି, ବାସ୍ନା ହେସି ବୋଲସି। ପୁରା ଖଡ଼ଖଡ଼ା କରି ଭେଜି ଦଉଛେଁ ତ ଆଏଜ୍। ଫିର୍ ଆସିଗଲା ନର୍ମା, ଚାଲ୍ ଗୋ, ଚାଲ୍ ଗୋ ବୋଲିଛେ। ଏଟା ମୋର୍ ଚାଲିଛେ ଇଆଡ଼େ ରନ୍ଧା ବଢ଼ା ଏଇଟା। ଏଟା ଛତି ଭଜା ବସେଇଛେଁ। ଆର୍ ଏଟା ଦାଇଲ୍ ହେଇଗଲାନ ଆମର୍। ଫିର୍ ଭାଜମା ହେଟା କାଣା କା ପୁଟଲ୍ କଟା ହେଇଛେ ଭାଜମା। ଓ, କାଁ ବୋଲଛେ ଯେ ଦେଖସି ଟିକେ। ଗରମ ବୋଲି ଗରମ ଏଇଟା ଲାଗୁଛେ କେଁ ପୁରା ନି କହନ, ବର୍ଷା ହେଲେ ବି ବର୍ଷା ଏନ୍ତା ନି ଲାଗ୍ବା। ହେଟା ମୁଇଁ ଛତି ଭଜା ହେଇଗଲା, ଦାଇଲ୍ ହେଇଗଲା, ତାର୍ ପଛେ ଯେ ହେଟା କଢ଼େଇ ବସେଇଛେଁ। ଆରୁ ତେଲ୍ ଡବା ଏଇଟା କାଢ଼ସି ବୋଲଛେ। ଏଇଟା ପୁଟଲ୍ ଭାଜବାର ଅଛି। ଫିର୍ କାଣା କା କର୍ଲା ଯୁଡ଼େ ସେ ଦିନଟା ଅଛେ, ଆଜ୍ଞାକୁ ଭାଜି ଦେମି ବୋଲୁଛେ। ଏଲେ ଚାଲିଛେ ପୁଟଲ୍ ଭଜା। ହେଇଗଲା, ହେଇ ଆସ୍ଲା ବେଲକେ ଗୁଣ୍ଡ ମସଲା ଟିକେ ଲଗେଇଦେମା। ଗୁଣ୍ଡ ମସଲା କିନି ବଟା ମସଲା ହେଲେ ଆଗରୁ ଦେଲେ ଯେ ହେସି। ଗିଫ୍ଟ ଅଛେ ଗା? ଫ୍ରିଜ୍ ନେ ଅଛେ। ବାହାର କରମି? ବାହାର କରୁଛି, ବାହାର କରୁଛି, ବାହାର କରୁଛି। କାଣା କାଣା ଅଛେ ଫାଡ଼ି ଖାଲି ଦେଖ। खाना है या नहीं? खाना। ଫିର୍ ଭାଜି ଦଉଛେଁ ଆଜ୍ଞାକୁ। ଭାଜି ଦେମି, ନି ଭାଜବାର୍ ତେଲ୍ କାଟୁଛେଁ ବର୍ତ୍ତମାନ। ଦେଖି ପାରୁଥିବ, ଏଇଟା କାଟୁଛେଁ ମୁଇଁ କର୍ଲା। ହେଲା। କର୍ଲା ଭଜା ଫିର୍ ହେଇଗଲାନ। ଚୁଲି ବସିଥିବା, ଚୁଲିର୍ ଭଜା ଗୁଟେ ଅଲଗା ହେସି, ବଢ଼ିଆ ହେସି, ପୁରା ମସ୍ତ ହେସି ଯେନ୍ଟା କି। ଅଟକିବ କେଁ ଟିକେ କେନ୍। ଇଟା ଫିର୍ ଆମର୍ ହେବା ମଞ୍ଚ ମିଟିଂ, ମାସିକ ମଞ୍ଚ ମିଟିଂ। ଯାଉଛେଁ ମୁଇଁ ବୁଆ। ମିଟିଂ ସରଲା, ଫିର୍ ବାବୁ ମତେ ତୋର୍ ଓଜନ କେତେ ବୋଲସି ଯେ ମୁଇଁ 5 ଫୁଟ ଅଛେଁ ବୋଲଛେଁ। ଓଜନ କି ଉଚ୍ଚତା ବୋଲସନ୍ ଭାଇ? ଉଚ୍ଚତା, ଉଚ୍ଚତା ଗା, ଓଜନ ଉଚ୍ଚତା। ମୁଇଁ କେତେ ଡେଙ୍ଗା ଅଛେଁ ଯେ ବାବୁ ପରେ ଜାନବା ଇସକା। ବୋଇଲେ ଏଟା ମୁଇଁ ବୋଲଛେଁ, ମୁଇଁ 5 ଫୁଟ ଅଛେଁ ବୋଲଛେଁ ଯେ ତାର୍ ଝିଅ ବୋଲଛନ୍ ଚୁଚାଟା। ବୋଇଲେ ମୁଇଁ କେତେ ଅଛେଁ ଯେ ଫିତାରେ ଏଛେନ୍ ମାପବେ ମାନେ ମତେ ଆଜିକା ଜାନବାର୍ ଲାଗି। ଏଟା ଆମର୍ ଥିଲା ତ ମଞ୍ଚ ମିଟିଂ, ମାସକ ଥରେ ଯେନ୍ ହେସି, ୟୁନିଫର୍ମଟା ପିନ୍ଧିଛେଁ ତାହେଲେ ମୁଇଁ। ବର୍ଷା ହେଲା, ଫିର୍ ଛାଡ଼ିଗଲା। ଆନ ଦେଖମା ମୁଁ କେତେ ଅଛି ଯେ, ଆଜି ପୁରା କ୍ଲିୟର ହେଇଯିବା। ନିନିକେ ହେଟା ତାର୍ ଦାଦା ମାପୁଛେ, ହେଟାକେ ମାର, ହେଟାକେ ମାର। ଆର୍ ଓଜନ ହେବା ବେଲେ ଉଚ୍ଚତା ହିସାବେ ଓଜନ କେନ୍ତା ଯେ, ଓଜନ ମେସିନ୍ ବି ଏଟା ରଖା ହେଇଛେ। ଏଟା ଇବୁଆ। ବାବୁ ନାପଲା, ଫେଲୁଅର ହେଲା ସବୁ। ନନି ଏଟା ତାର୍ ଭୁଜି ହେଇଛନ୍, ନାପୁଛନ୍, ଫିର୍ ଟେଲର ବାଲା ନେ ନପେଇ ହଉଛୁଁ ଆଜି। କେ କେତେ ହଉଛେ ଡେଙ୍ଗା ଅଛୁଁ ଯେ। ଗୁଡ଼ା ଚାପ ଜଲଦି ଏଟା। ହେନ୍ତା ନାଇଁ ରେ। କେତେ? 50 ହଉଛେ। 50 ହଉଛେ। କେତେ ଏଟା? 4 ଫୁଟ, 12 4 48, 4 ଫୁଟ 2 ଇଞ୍ଚ। ହଁ? ୱାହ, ନନି 4 ଫୁଟ 2 ଇଞ୍ଚ। ଧର। 55, 55। ହଁ। କେନ୍ତା ଗୋ ନନି? 5 ଫୁଟ 5 ଇଞ୍ଚ। ସବୁ ହେଇକରି 5 ଫୁଟ ବେଲେ 56 କେଁ? 4 ଫୁଟ। 4 ଫୁଟ 8 ଇଞ୍ଚ। 4 ଫୁଟ 8 ଇଞ୍ଚ ବୋ। 50, 55 ହେଇଛେ କି ନି? ହଉ, 56 ବଏଲା ଯେ 4 ଫୁଟ 8 ଇଞ୍ଚ। 55 ଏ ଦିନକେ ଧରିଛେଁ। ହଁ। ଯେ ଏଇଟା କାଣା ରେ? ରାକ୍ଷୀ କେନୁ ପାଇଲୁ? ରାକ୍ଷୀ ତ ନି ଆନବାର୍ ଦେଲା ଆମେ। ହେ, କୁରକୁରି ଗୁଟେ ଖାଇଲେ ବୁଲିକେ ଦୁକାନେ ଗୁଟେ ମିଲସି ଫ୍ରି। ଓହୋ, ଗୁଟେ କୁରକୁରି ପୁଡ଼ାଥି ରାକ୍ଷୀ ଫ୍ରି କେଁ? ହଁ। ଖରା କଲା ରେ ବୁଆ, ମୁଇଁ ସେ ବାବୁର ପ୍ୟାଣ୍ଟ ସାର୍ଟ ବୁତରେଇଛେଁ, କେଇ ଦେସି। ଏଥିନି ଉପରକେ ଟିକେ ଆର୍ କପଡ଼ା ଲତା ମାନେ ଏଟା ବାହାରକେ ଫିର୍ ଶୁଖେଇ ଦିଆ ହେଇଛେ। ଆର୍ ବୁଢ଼ା ଏଟା କେନ୍ତା କରି ବଇସଛେ ପୁରା। ଦିଶବୁ, ଦିଶବୁ, ବାଧ୍ୟ ଦିଶବୁ। ଦା। ଗରମ ଲାଗୁଛେ କେଁ ବର୍ଷା ହେଲେ ବି ନି କହନ। ଆର୍ ଇ କଲର୍ ଶାଢ଼ୀ ଉଦା ହେଇଥିଲେ ଗୁଟେ ଯେନ୍ତା ମସ୍ତ କଲର୍ ବାହାରୁଛେ ଯେ ନି କହନ, ଶୁଖିଗଲେ ଟିକେ ଫାକା ପଡ଼ିଯାଉଛେ। ମୁଇଁ ଯାଇଥିଲି ଗୁଟେ ଗ୍ରୁପ୍ SHG, Lakshmipriya SHGର ଗ୍ରୁପ୍ ମିଟିଂ କରି। ତାପରେ ଏଟା ଆମର ରନ୍ଧାବଢ଼ା ସରିଗଲାନ, ଭାତ, ଦାଇଲ, ଆଲୁ ଭଜା ହେଇଛେ, ଆର୍ କାଣା କହେମି। ଆଉ ଫିର୍ କାଲକେ ଆମର ଅଛେ, ମୁଇଁ ଦେଖବାର୍ ନି ହେତ୍କି ଧ୍ୟାନ ଦେଇକରି ମେସେଜକେ, ଖାଲି EC ମାନଙ୍କର ମିଟିଂ ଅଛେ ବୋଲିଛେ, ଆର୍ EC ମାନକୁ ଫୋନ୍ କରିକରି କହିଦେଇଛେ, କାଲକେ ମିଟିଂ ଅଛେ ଯିବ ବୋଲି। ଆମର୍ CRP ଜଣେ ଫୋନ୍ କଲେ, କାଲକେ ଯିମା କେଁ ବୋଲେ, କାହିଁ ବୋଲଛେ ମୁଇଁ। ଇ ବୁଆ ତମେ ନି ଦେଖବାର୍ କେ ମେସେଜ? ବଲ୍ କରି ଏତ୍କେ ପଢ଼ଲି ଯେନ୍ତା ଇଏ, ବୁଆ ଆମକୁ ବି ଯିବାକେ ପଡ଼ବା ରେ ବୋଲଛେ, ଏନ୍ତା ହେସି। ଆର୍ ହେଟା କାଲି ଉପର୍ ଟିକେ ସଫା କରମି ବୋଲୁଥିନି, କରିଥିଲେ ଇଆଡ଼େ ମିଟିଂ ବାହାରିଲା ବେଲକେ ଏମ୍ବିକେ ଦିଦି ଫୋନ୍ କଲା, ଚାଲ ଯୋଉ ବାହାରିଲନ କେଁ ବୋଇଲେ, ବା କାହିଁ ଯିମା ବୋଲିଥିତି। ହେନ୍ତା କଥା ମରିଯିବ। ହେଲେ ମେସେଜ୍ ପଢ଼ିଛେ ମୁଇଁ, ନି ପଢ଼ି ନେଇଛେ। ହେଲେ EC ମାନଙ୍କର ମିଟିଂ ତ ଥିସି ବୋଲଛେ, ଆର୍ EC ମାନଙ୍କର ମିଟିଂ ଅଛେ ବୋଲଛେ। ହେନ୍ତା କଥା, ହେଥିଲାଗି ଧ୍ୟାନ ଦେଇକରି ମାନେ ଦେଖବାର୍ କଥା। ଏଟା ବ୍ରଣ ଗୁଟେ ବାହାରି ବସି, ସେନକେ ହାତ୍ ମାନେ ଦେଉଛେ ନ ହର, କାଣା କର୍ମା ହେଲେ। ଯେନ୍ ଜିନିଷ୍ ବି ହେଟା ମୁଇଁ ବାକି ଦେଖଲି, ମେସେଜର ରିପ୍ଲାଏ ବି ଦେଇଛେ ହଁ ବୋଲିକରି। ହେଲେ କାଲକେ 10 ବଜେକେ ମିଟିଂକେ ଆସ୍ବ ବେଲେ ହଁ କରିଛେ, ହେଲେ ସେ କାଣା ଲେଖା ହେଇଛେ ପୁରା ଧ୍ୟାନ ସେ ହେଥିଲାଗି ଜାଣା ବି ହଉ ଧ୍ୟାନ ଦେଇକରି ଟିକେ ଦେଖବାର୍ କଥା। ନି ହେଲେ ନିଜେ ହିଁ ଅସୁବିଧା ଭୋଗ କର୍ମା, ଆର୍ କିଛି ନାଇଁ ସେ। ଠିକ୍ ଅଛେ, ଏଟା ଟାଇମ୍ ହେଇଗଲାନ, ବନ୍ଦ ହେଇଗଲାନ, 8 ବାଜିକରି 53 ମିନିଟ୍। ହଁ, 9 ବାଜିକରି 3 ମିନିଟ୍। ଏନ୍ତା। ଚାଲ ଖାଇମାନେ ଚାଲ ନ। ନିନି ତ ସିଆଡ଼େ ଶୁଇ ଦେଇଛେ ରେ ବୁଆ। ଖାଇବା କି ନି ଖାଇବା ଆଜି ଭାତ, ମରିଯିବ ଏଇ ଛୁଆମାନଙ୍କର କଥାକେ ନେଇକରି। ତୁଲେ ଆଜି ଆମର୍ ଦାଏଲ୍ ଆର୍ ଇଟା ହେଇଛେ ବୋଲିକିରି କାଣା କା ଆଲୁ ଭଜା। ବାବୁ ଫିର୍ ହେଣ୍ଡୁଆ ଟିକେ ଆନସି, ଚିଟକି ମା ବୋଲୁଛେ, ଆନ୍ ବୋଲୁଛେ। ବାବୁ ଫିର୍ ହେଟା ମ୍ୟୁଜିକ୍ ବଜେଇ କରି ହେଟା ଯାଇଛନ୍ ସବୁ। ଆଜ୍ଞା ନିନିକେ ଯାଇଛନ୍ ସିଆଡ଼େ, ବାବୁ ଯାଇଛେ ବାଥରୁମ୍। ଇମାନଙ୍କର କଥା କାଣା କହେବ, ମୁଇଁ ଭାତ୍ ତୁନ୍ ବାଢ଼ି ଆନଲା ବେଲକେ ବାବୁ ସାହେବ୍ ମାନେ ସବୁ ଇଆଡ଼େ ସିଆଡ଼େ, ମତେ ଇଥିର୍ ଲାଗି ବିଛୋ ଲାଗି ଯାଏସି। ଏଇନା ତ ସବୁ କାମ୍ କବାର୍ ସରିଗଲା ଆର୍ ଶୁଇବାର୍ ଅଛେ। ତାହେଲେ ନିନି ବି ଶୁଇବାର୍ ନି, ତାହେଲେ ବେଲବୁଡ଼ା ତକ୍ କେ ଶୁଇଛେ କିନି। ମୁଇଁ ମୋର୍ ହେଟା କାଲକେ ଆମର୍ ଇ GPLF meeting ଅଛେ ବେଲେ ହେଟା ଲେଖା ଲୁଖି ଟିକେ କରୁଥିଲି ଖାତା ପତର୍ ମାନେ। ବେଲେ ଟାଇମ୍ ତ ପୁରା 12 ବାଜିଗଲା, ନହେଲେ ଶୁଇବାର୍ ନାଁ ନି ନେବାର୍ କି କିଛି ନି। ଆର୍ ହେନ୍ତା ହେସି ମାସର୍ ଯେନ୍ GPLF meeting 18 ଗୁଟେ ହେସି ଆଉ ଗୁଟେ 26 ହେସି, ହେ ଦିନ୍ ମାନକୁ ଟିକେ ଖାତା ପତର୍ ଚେକ୍ ଚାକ୍ ହେସି ତ ଟିକେ ଲେଖା ଲୁଖି ଟିକେ କରବାକେ ପଡ଼ସି। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। କାଣା କାଣା ଦେମି, ଆପଣମାନେ ତ ସ୍କିପ୍ କରିକରି ଭିଡ଼ିଓଟା ଦେଖୁଛନ୍, ମଝିରେ ମୁଇଁ ଯେନ୍ ପଦେ ଅଧେ କହୁଛେଁ ସେଥିର କିଛି କମେଣ୍ଟ ବି ନି ଦେବାର୍ କି କିଛି ନି। କାଣା କହେମା, ଚାଲିଥାଉ। ଆପଣମାନଙ୍କର ଆଶୀର୍ବାଦ, ଭଗବାନଙ୍କର ଆଶୀର୍ବାଦ, ଆପଣମାନଙ୍କର ଭଲ୍ ପାଇବାର୍ ସବୁ ଏନ୍ତା ଗୁଟେ ଦୁଇଟା ମିଶି ମିଶି କରି ତ ଚାଲିଥାଉ। କାଣା କର୍ମା ହେଲେ, ଯେତ୍କି ବି ସପୋର୍ଟ କରୁଛନ୍ ସେମାନଙ୍କୁ, ଆର୍ ସେମାନେ ତାକର୍ ବହୁମୂଲ୍ୟ ସମୟକେ ଦେଇକରି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆସିକରି ମୋର୍ ଭିଡ଼ିଓକେ ଦେଖୁଥିବାର୍ ଲାଗି ସେମାନଙ୍କୁ ଦିଲ୍ ସେ ବହୁତ ବହୁତ ଧନ୍ୟବାଦ ଆର୍ ବହୁତ ସାରା ଭଲ୍ ପାଇବାର୍। ଆରୁ ଠିକ୍ ଅଛେ, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ ରହୁଛେଁ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ହେତ୍କି ବି ଖାସ୍ ନାଇଁନ କି ଯେନ୍ ମାନଙ୍କର୍ ଲାଗି ଭଲ୍ ତ ଯେନ୍ତା ଜିନିଷ୍ ହେଲେ ବି ଡେଲି ବ୍ଲଗ୍ଟା ବି ଭଲ୍ ଲାଗୁଛେ। ଆର୍ ଯେନ୍ ମାନଙ୍କୁ ଭଲ୍ ନି ଲାଗ୍ବାର୍, ଭଲ୍ ଜିନିଷ୍ ଥିଲେ ବି ଭଲ୍ ନି ଲାଗେ। ହେଟା ତ ସବକର୍ କଥା। ଗୁଟେ ଫ୍ୟାମିଲିର ଗୁଟେ ମେମ୍ବରର କଥା ବି, ଯେ ଗୁଟେ ମେମ୍ବରକେ ଯଦି ବି ହେନ୍ତା ନ, ବାପା ମା ତ ସମସ୍ତଙ୍କୁ ଭଲ୍ ବଲସନ୍, ପୁଅ ଝି ସବକୁ। ବାକି ନିଜର୍ ମନ୍ର ଭ୍ରମ ଥିସି ଯେ ନାଇଁ ସେ ତାକେ ଭଲ୍ ବଲଛନ୍, ମତେ ନି ବଲବାର୍ ବୋଲି। ଆରୁ ହେଟା ଗୁଟେ ମେମ୍ବରକେ ଯେନ୍ତା ଭାଇ ଭଉଣୀ ହଉ କି ଯିଏ ହେଲା କି ଜାଣା ହେଲା, ଯେନ୍ତା ଭଲ୍ ଖରାପ୍ ବଲସନ୍, ୟୁଟ୍ୟୁବ୍ ଫ୍ୟାମିଲି ବି ହେନ୍ତା, ଆପଣମାନେ ବି ହେନ୍ତା ବୋଲୁଥିବେ ବି। ଠିକ୍ ଅଛେ, ରହୁଛେଁ। ଭଲ୍ ହେଇକରି ଥିମା ବେଲେ କାଲକେ ଗୁଟେ ଫିର୍ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ତବ ତକ୍ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଗବାନଙ୍କର ଆଶୀର୍ବାଦରୁ ଆଜ୍ ଦିନଟା ଭଲସେ କଟିଛେ, ବାକି ରାଏତର କଥା ଆଶୀର୍ବାଦରେ ଭଲସେ ସକାଲ ପାଇଲା ବେଲେ ତ ପଢ଼ମା, ନି ହେଲେ ଦେଖୁଛନ୍ ତ ମନୁଷ୍ ଜୀବନ ଛନେକେ ମହାନ ମୁସ୍କିଲ୍। ଶୁଇଲା ମାଡ଼ୁ ବି ସାପ୍ ଚାବି ଦଉଛେ, ମରି ଯାଉଛନ୍। ଆର୍ କେତେ କଣା, କେତେ କଥା ଅଛେ କହେମି ବେଲେ ଆପଣମାନଙ୍କୁ ବୋର୍ ଲାଗ୍ବା, ଅଯଥା ବକର୍ ବକର୍ ଇ ବେଶୀ କଥା ଜାନିଛେ ବୋଲୁଛନ୍। ହେନ୍ତା ବି ଓ ଇନ ଖାଲି ଭାତ୍ ରାନ୍ଧୁଛେ, ତୁନ୍ ରାନ୍ଧୁଛେ, ତାର୍ ଭିଡ଼ିଓ ଦେଖମୁ କେଁ ବୋଲୁଛନ୍ ଅଧା ଲୋକ୍। ହେନ୍ତା କଥା ଫ୍ରେଣ୍ଡସ୍। ଆର୍ ଯେନ୍ ମାନଙ୍କୁ ଭଲ୍ ଲାଗୁଛେ, ମୋର୍ ଭାତ୍ ତୁନ୍ ରନ୍ଧା ଭଲ୍ ଲାଗୁଛେ, ଆର୍ ଯେନ୍ ମାନଙ୍କୁ ନି ଲାଗି, ଭଲ୍ କାମ୍ କଲେ ବି ନି ଲାଗି, ଖରାପ୍ ନି ଭାବବେ ଏତେ ସାରା କଥା କହିଦେନି ବୋଲି।